ଆର୍ କେତେ ତଲକେ ଯିବେ ରାଜ୍ୟ ସରକାର? ଛୋଟ ଛୋଟ ପିଲାଙ୍କର ଜୀବନ ଆର୍ ଭବିଷ୍ୟତ ସଙ୍ଗେ ଖେଲୁଛନ୍। ନାଇନ ସ୍କୁଲ ଘର, ଡାକ୍ତରଖାନା ଆର୍ ଖେଲ ପଡ଼ିଆନେ ପାଠ ପଢୁଛନ୍ ପିଲାମାନେ। ଏନ୍ତା ଚାଲିଛେ ରାଜ୍ୟ ସରକାରଙ୍କର ଶିକ୍ଷାର ବିକାଶ। ଦେଖୁନ୍ ଇ ରିପୋର୍ଟ। ଆର୍ କେତେ ତଲକେ ଯିବେ ରାଜ୍ୟ ସରକାର? ଛୋଟ ଛୋଟ ପିଲାଙ୍କର ଜୀବନ ଆର୍ ଭବିଷ୍ୟତ ସଙ୍ଗେ ଖେଲ। ଡାକ୍ତରଖାନା ଆର୍ ଖେଲ ପଡ଼ିଆନେ ପାଠ ପଢୁଛନ୍ ପିଲା। ତିନଟା ଜାଗାନୁ ଆଇଥିବାର ଇ ଦୁରୁଷ ରାଇଜେ ଭୁଷୁଡୁଥିବାର ଶିକ୍ଷା ବ୍ୟବସ୍ଥାର ପ୍ରମାଣ। ଇ ଦୁରୁଷ ହିଁ କହୁଛେ, ଖାଲି ପ୍ରଚାର ଥି ରହିଛେ ରାଜ୍ୟ ସରକାରଙ୍କର ଶିକ୍ଷାର ବିକାଶ। ଇ ଦୁରୁଷ ହେଉଛେ ବଲାଙ୍ଗୀର ଜିଲ୍ଲା ସଇଁତଲା ବ୍ଲକ ଖରସେଲବାଞ୍ଜି ସରକାରୀ କେନ୍ଦ୍ର ପ୍ରାଥମିକ ସ୍କୁଲର। ଗାଁନେ ଥିବାର ସରକାରୀ ପ୍ରାଥମିକ ସ୍କୁଲର ହାଲ ବେହାଲ। ସ୍କୁଲ ଘର ନାଇଁନ, ସେଥିଲାଗି ଖେଲ ପଡ଼ିଆନେ ଥିବାର ଇ କୋଠରୀରେ ପାଠପଢ଼ା ଚାଲିଛେ। ସେନ୍ତା ଜୁରାବନ୍ଦ ସରକାରୀ ପ୍ରକଳ୍ପ ଉଚ୍ଚ ପ୍ରାଥମିକ ସ୍କୁଲର ଭିଲ୍ ସମାନ ଅବସ୍ଥା। ସ୍କୁଲ ଘର ନାଇଁ ଥିବା ଲାଗି ସରକାରୀ ହୋମିଓପାଥିକ ଚିକିତ୍ସାଳୟନେ ପିଲାମାନେ ପାଠ ପଢୁଛନ୍। ସ୍କୁଲର ବର୍ତ୍ତମାନ ପରିସ୍ଥିତି ଇହାଦେ ବହୁତ ହାଲତ ଖରାପ ଅଛେ। ଯେନ୍ ବିଲ୍ଡିଂ ଛୁଆମାନେ ବସବାର୍ କେ ବି ଡର ଲାଗୁଛେ, ତାର ସତ୍ତ୍ୱେ ଛଡ଼ ସିମେଣ୍ଟ ତାର ଉପରୁ ଝଡ଼ି ଝଡ଼ି ପଡୁଛେ। ସେ କୋଠରୀକେ ସମ୍ବାର କେ ବି ବହୁତ ଡର ଲାଗୁଛେ, ଆରୁ ଛୁଆମାନେ ତ ଟୋଟାଲି ଏକା ନାଇଁ ବସବାର୍ ନ। ଆଉ ସେଟା ଆମେ ବିଓଙ୍କୁ ଚିଠି କରିକରି ଆମେ ହସ୍ପିଟାଲରେ ଯେନ୍ଟାକି ଆମେ ଜାଗା ମାଗିଛୁ, ସେ ଜାଗାରେ ଛୁଆମାନେ ପାଠ ପଢୁଛନ୍। ଆଉ ଯାହାକେ ବି କହେଲେ ବି ସେ ସ୍କୁଲ ପ୍ରତି ସେମାନେ ଟିକେ ବେଶୀ କରି ଧ୍ୟାନ ନାଇଁ ଦେବା। 5T officer ମାନେ ଯେନ୍ ଆସୁଛନ୍, ଆଜ୍ଞା ମାନେ ଯେନ୍ ଆସୁଛନ୍, ସେମାନେ ଯଦି ଏନ୍ତା ଦୁର୍ନୀତି ଅବସ୍ଥାରେ ଥିବା ସ୍କୁଲମାନକୁ ଯାଏତେ ବେଲେ ବହୁତ ହେତା, ବହୁତ ସେମାନେ ଅନୁଭବ କରିପାରତେ, ଆର୍ ସେମାନେ ଜାଣିପାରତେ ଯେ ଆମର୍ ଏରିଆରେ କାଣା ଅସୁବିଧା ଅଛି। ଇହାଦେ ଟିକେ କଳାହାଣ୍ଡି ଜିଲ୍ଲା ଗୋଲାମୁଣ୍ଡା ବ୍ଲକର ମୁକୁନ୍ଦପୁର ଉଚ୍ଚ ପ୍ରାଥମିକ ସ୍କୁଲ ଉପରେ ନଜର ପକାଉନ୍। ଗୁଟେ ବ୍ଲାକବୋର୍ଡକେ ଦୁଇଟା ମାଷ୍ଟର ବ୍ୟବହାର କରୁଥିବାର ବେଲକେ ଗୁଟେ ଭଙ୍ଗାରୁଜା କୋଠରୀ ଥି ପାଠ ପଢୁଛନ୍ ଛାତ୍ରଛାତ୍ରୀ। ସବୁ ସ୍କୁଲ ଘର ଭଙ୍ଗା ଅବସ୍ଥା ଥି ଥିବାର ବେଲକେ ଛାତୁ ଲୁହାଗୁଣ୍ଡ, ସିମେଣ୍ଟ, ବାଲି କେଠି ପଡୁଛେ। କେତେବେଲେ କେନ୍ ଛାତ୍ରଛାତ୍ରୀ କି ଶିକ୍ଷକଙ୍କର ମୁଣ୍ଡ ଉପରେ ପଡ଼ଲେ କାଣ ହେବା ବୋଲି ପ୍ରଶ୍ନ କରିଛନ୍ ଲୁକମାନେ। ସାର୍, ଆମ ସ୍କୁଲରେ ଆପଣ ଦେଖୁଛନ୍ ଯେ ଗୋଟେ କୋଠରୀରେ ଚାରିଟା କ୍ଲାସ୍ ହଉଛି। ତାପରେ ପାଣିର ଅସୁବିଧା, ତାପରେ ଲାଟ୍ରିନ୍ର ଅସୁବିଧା ସାର୍। ଆଉ ଯେତ୍କି ବେଲେ ଆମର ଛାତ ଆଉ ଦିବାଲଟା ଭାଙ୍ଗି କରି ଫାଟ ସୃଷ୍ଟି ହେଇଛେ ସାର୍। କେତେବେଲେ ପିଲା ଛୁଆର ଉପରେ ପଡ଼ିଯିବା ଯେ ସାର୍, ଜଣା ନାଇଁ ପଡ଼େ ସାର୍। ତାଙ୍କର ପ୍ରୋବ୍ଲେମ୍ ହେଇଯିବା କେତେବେଲେ ଯେ। ଭଲ୍ ଲାଗି ବ୍ଲାକ୍ ବୋର୍ଡ ନେଇନା, ମଝା ମଝାରେ ଆମର୍ ସ୍କୁଲନେ ଭଲ୍ ବିଲ୍ଡିଂ ନେଇନା, କ୍ଲାସରୁମ୍ ନେଇନା, ତ ମଝା ମଝାନେ ଛାତ୍ରୁ ବି ପଡୁଛେ, ଆରୁ ପିଇବାର୍ ଲାଗି ପାଣି ବି ଅସୁବିଧା ହଉଛେ। ପାଣି ନଲକୁଆରୁ ଆଇରନ୍ ବାହାରୁଛେ, ତ ସେଥିର୍ ଲାଗି ଆମେ ସ୍କୁଲରୁ ବାହାରକେ ଯାଇକିନା ପାଣି ପିଉଛୁଁ। ଟଏଲେଟ୍ ବି ନେଇନା। ଆମର୍ କ୍ଲାସରୁମ୍, 10th class ଲାଗି ବି କ୍ଲାସରୁମ୍ ନେଇନା କି ଅଲଗା କେନ୍ କ୍ଲାସ୍ ଲାଗି ବି କ୍ଲାସରୁମ୍ ନେଇନା, ତ ସେଥିର୍ ଲାଗି ସେମାନେ ବାହାରେ ବି ବସୁଛନ୍ ବାରଣ୍ଡାନେ। ଦେଖୁଛନ୍ ତ ସାର୍, ଏତେ ବର୍ଷ ହେଇଗଲା, ସବୁ ବିଲ୍ଡିଂ ମାନେ ସବୁ ଭାଙ୍ଗି ଭୁଙ୍ଗା ଗଲାନ, ପିଲା ଛୁଆ ବାହାରେ ପଢୁଛନ୍, କେତେବେଲେ କେତେ ଅସୁବିଧା ହେଇଯିବା। ସ୍କୁଲ ବିଲ୍ଡିଂ କିଛି ସରକାର ବୁଝବାର୍ ନି, କିଛି ନି ଦେଖବାର୍ ନି। ତାର୍ ଉପରେ ତ ହଉଛେ, ଗାଁ ବାଲେ ତ ଦେଇଛନ୍ ସ୍କୁଲ ଗୁଟେ, ଗଭର୍ନମେଣ୍ଟ ଦେଇଛେ, ହେଲେ ଲେଟ୍ ହେଇଯାଉଛେ। ସେନ୍ତା ବୌଦ୍ଧ ସଦର ବ୍ଲକର ମନୁପାଲି ପଞ୍ଚାୟତ ହାଇସ୍କୁଲକେ ଟିକେ ଦେଖୁନ୍। ଉପରୁ ଚକାଚକ ହେଲେ ଭିତରେ ଖାଲି। ପୁରୁଣା କାନ୍ଥକେ ରଙ୍ଗ ମାରିକି ଲାଖ ଲାଖ ଟଙ୍କା ଲୁଟିଛନ୍। ସ୍କୁଲନେ 10ରୁ 15 ଦିନ ହେବା ଲାଇନ୍ ନାଇଁ ଥିବା ଲାଗି ପିଇବା ପାଏନ୍, ସ୍ମାର୍ଟ ବୋର୍ଡ ଥି ପାଠପଢ଼ା କି ପଙ୍ଖା କିଛି ବି ନାଇଁ ଚାଲବାର୍। ସେନ୍ତା ସ୍କୁଲ ବାଉଣ୍ଡ୍ରି କାମ, ଟଏଲେଟ୍ ବନା କାମ ଅଧାନେ ଅଟକି ଥିବାର କହେବା ସଙ୍ଗେ ଜଲଦି ସମସ୍ୟାର ସମାଧାନ କରବାକେ ମୁଖ୍ୟମନ୍ତ୍ରୀଙ୍କୁ ଗୁହାରି କରିଛନ୍। ସ୍କୁଲରେ 5T କରାଗଲା, ହେଲେ ଆମେ ଠିକସେ ସୁବିଧା ପାଉନାହିଁ। 5T କରାଗଲା, ଆମେ ବହୁତ ଖୁସି ହେଲୁ, ହେଲେ ପିଇବା ପାଇଁ ପାଣି ପାଇପାରୁନାହିଁ, କରେଣ୍ଟ ନାହିଁ, ସେଥିପାଇଁ ଆମେ ବାହାରକୁ ପାଣି ପିଇବା ପାଇଁ ଯାଉଛୁ। ଆଉ ସ୍ମାର୍ଟ ବୋର୍ଡ ଅଛି, ହେଲେ କରେଣ୍ଟ ନାହିଁ, ସେଥିପାଇଁ ଆମେ ପଢ଼ିପାରୁନାହିଁ। ପଙ୍ଖା ଅଛି, କିନ୍ତୁ ବୁଲୁ ନାହିଁ। ଆଉ ଯାହାକି ସମସ୍ୟା ଅଛି, ଆମ ସ୍କୁଲରେ ବାଉଣ୍ଡ୍ରି ହଉନାହିଁ, ଯାହାକି ଗାଈ ଗୋରୁ ପଶି ଆସୁଛନ୍ତି। ମୁଖ୍ୟ ପ୍ରୋବ୍ଲେମ୍ ହଉଛି ଛୁଆମାନଙ୍କର ମାନେ ପାଣି ପିଇବାରଟା ଅସୁବିଧା ହଉଛି। ପିଇବାର ପାଣି ଠିକ୍ ଭାବରେ ନାଇଁ ପାଇପାରବା। ତାରପରେ ଇଲେକ୍ଟ୍ରି ଆମର ଯେନ୍ଟା ମାନେ ହେଇଛେ, ଅବଶ୍ୟ ହେଇଛେ, ସୋଲାର କନେକ୍ସନରୁ ମାନେ ସ୍ମାର୍ଟ ବୋର୍ଡ ଗୁଡ଼ାକ ଚାଲୁଛେ, କିନ୍ତୁ ସ୍ମାର୍ଟ ବୋର୍ଡ ଚାଲବାରେ ବି ମାନେ ବାଦଲ ହେଇଗଲେ ସ୍ମାର୍ଟ ବୋର୍ଡ ମାନେ ବନ୍ଦ ହେଇଯାଉଛେ। ଇଲେକ୍ଟ୍ରି ନିହାତି ଦରକାର ହଉଛେ। ମୁଖ୍ୟତଃ ସମସ୍ୟା ରହୁଛେ ମାନେ ଆମର ଇଲେକ୍ଟ୍ରିଟା, ଇଲେକ୍ଟ୍ରି ପ୍ରୋବ୍ଲେମଟା କେମିତି ସଲ୍ଭ ହେଇଗଲେ ସବୁ ଯାକ ସଲ୍ଭ ହେଇଯିବ। ରାଜ୍ୟ ସରକାର 5T ନାଁନେ ଉପରୁ ଖାଲି ସ୍କୁଲର ଚେହେରା ବଦଲେଇ ଦଉଛନ୍, ହେଲେ ଭିତରର ଅବସ୍ଥା ତ ଆପଣମାନେ ନିଜେ ଦେଖୁଛନ୍। କେନ ଖେଲ୍ ପଡ଼ିଆ ତ କେନ ଡାକ୍ତରଖାନା ତି ପାଠ୍ ପଢୁଛନ୍ ଛୁଆମାନେ। ଟିଟଲାଗଡ଼ନୁ ଅଜିତ କୁମାର ସାହୁ, କଳାହାଣ୍ଡିନୁ ଶୁଭମ ରୋହିଲା, ବୌଦ୍ଧନୁ ସୀତାକାନ୍ତ ସିଂଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍। ଯଦି ଆପଣଙ୍କୁ ଆମ ଭିଡିଓଟି ଭଲ ଲାଗିଲା, ତେବେ ଆମ ଚ୍ୟାନେଲକୁ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲନ୍ତୁ ନାହିଁ।